ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ସାହୁ ଫ୍ୟାମିଲି ବ୍ଲଗ୍‌କୁ ସ୍ୱାଗତ। ଆଜି ଥିଲା ଦଶମୀ, ମାନେ ବାହୁଡ଼ା ଯାତ୍ରା, ଆଉ ଇଟା ମୁଇଁ ଗାଧି ଗୁଧା କରି ପୂଜା କରୁଛେଁ। ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ ସମସ୍ତେ। ଆଜି ଆମର୍ ଘରେ ହେଇଥିଲା ଗହମ ବରା ଆଉ ପକଡ଼ି। ଯେହେତୁ ଆଜକା ତିହାର୍ ବାହାର୍ ଦିନେ, ତ ସମସ୍ତଙ୍କର୍ ଘରେ ତ କିଛି ନା କିଛି ଖାସ୍ ହେସି। ଆଉ ମୋର୍ ଦୁକାନେ ବି ବହୁତଟେ ଭିଡ଼ ଥିଲେ, ସମସ୍ତେ ଘିନି ଆସୁଥିଲେ ନ, ଯେହେତୁ ଆଜି ସାଧା ଦିନର ଅପେକ୍ଷା ଟିକେ ଭିଡ଼ ଥିଲେ। କିନ୍ତୁ ଆଜି ଘରେ ସମସ୍ତେ ଅଛନ୍ ରାନ୍ଧବାର୍ ଲାଗି ବି। ଆଉ ଇଟା ମୁଇଁ ଭାତ୍ ବାଢୁଛେଁ। ଦାଏଲ୍, ପୁଟଲ୍ ଆଲୁ ତରକାରୀ ଆଉ ଆଲୁ ଭଜା ହେଇଥିଲା ଆମର୍ ଘରେ ଆଜିକା। ମୋର୍ ଶାଶୁ ମା ବି ଅଛନ୍ ଆଉ ରାନ୍ଧି ଲାଗିଛନ୍। ଆଜିର୍ ପାଗ୍ ତ ବଢ଼ିଆ ଅଛି, ସେଦିନର୍ ବାଗିର୍ ବର୍ଷା ନାଇଁ ହେବାର୍। କିନ୍ତୁ ପଛେ ଟିକେ ବର୍ଷା ହେସି ଆମର୍ ଇଆଡ଼େ ରଥ ଗଲା ପରେ। ଆଜି ଆମର୍ ନିନିକେ ରଥ ଛିଆମୁ ବୋଲଛୁଁ। ଆମର୍ ଆଡ଼େ ଭାତ୍ ଖୁଆଲେ ଯାକିର୍ ଛୁଆମାନକେ ରଥ ଛିଆମୁ ବୋଲସନ୍, ତ ସେଥିର୍ ଲାଗି ଆମେ ନିନିକେ ଭାତ୍ ଖୁଆମୁ ବୋଲଛୁଁ, କିନ୍ତୁ ଆମର୍ ନିନିକେ 5 ମାସ୍ ହେଇଛେ। ଆଉ ଆମେ ଭାତ୍ ନାଇଁ ଖୁଆବାର୍ ତାଲି, ତ ମହାପୁରୁର ଅବଢ଼ା ଟିକେ ଆନିକରି ଭାତ୍ ଖୁଏଇଦେମୁ ବୋଲୁଥିଲୁ ଆଉ ରଥ ଛିଆମୁ ବୋଲୁଥିଲୁ। କିନ୍ତୁ ଗୁଟେ ବାବାକେ ପଚରାଲୁ ଯେ ସେ ମନା କଲେ, ଆଜି ଶନିବାର ଏ ଆରୁ ଭାତ ନାଇଁ ଖୁଅ ବୋଇଲେ, ତ ସେଥିଲାଗି ଆମେ ଭାତ୍ ନାଇଁ ଖୁଏଇ। ଆଉ ରଥ ଛିଆଁଲେ ବି କିଛି ନାଇଁ ହୁଏ ବୋଲିକରି କହିଲେ। ଭାତ୍ ନାଇଁ ଖାଇଲେ ବି ରଥ ଛିଆଁସନ୍ ବୋଲିକରି କହିଲେ। ଆପଣମାନକର୍ ଆଡ଼େ ଭାତ୍ ଖୁଏଇକରି ଛିଆଁସନ୍ କି ନି ଖୁଏଇକରି ଛିଆଁସନ୍, ଟିକେ କହେବେ। ଆମର୍ ଆଡ଼େ ତ ହେନ୍ତା କରସନ୍। ଇଟା ଥିଲା ଆମର୍ ଗାଁର ରଥଯାତ୍ରା, ଆଉ ଆମେ ଇହାଦେ ମନ୍ଦିର୍‌କେ ଆସିଛୁ। ମହାପ୍ରଭୁ ରଥ ଉପରେ ଅଛନ୍ ଆଉ ତାପରେ ମନ୍ଦିର୍‌କେ ଯିବେ, ତାଙ୍କର୍ ଆଲତି ହଉଛେ। ଯଦି ଆପଣମାନଙ୍କୁ ଟିକେ ବି ମୋର୍ ଭିଡ଼ିଓ ଭଲ୍ ଲାଗଲା, ତାହେଲେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ।